ହ୍ୟାଲୋ ଫ୍ରେଣ୍ଡସ୍ ଆଉ ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଉ ବଡ଼ମାନଙ୍କୁ ନମସ୍କାର, ଛୋଟମାନଙ୍କୁ ବହୁତ ସାରା ଭଲ ପାଇବାର। ମୁଇଁ ପୁନମ ଆପଣମାନକେ ସ୍ୱାଗତ କରୁଛେଁ ପୁନମ ସୁନ୍ଦରଗଡ଼ି ବ୍ଲଗ୍‌ର ଗୁଟେ ନୂଆ ଆଉ ଫ୍ରେଶ୍ ଏପିସୋଡ୍‌କେ। ତ ଫ୍ରେଣ୍ଡସ୍, ଆଏଜ୍ ହଉଛେ ବୁଧବାର ଦିନ, ଆଉ ଏଇଟା ବୁଧବାର ଦିନ ସକାଲର ଟାଇମ୍ ହେ, ଏଇଟା 10, 10:30 ବଜେର ଟାଇମ୍ ହେ। ଆଉ ଏଇଟା ମୁଇଁ ଗାଧେଇକେ ବାହାରୁଥିଲି ବେଲେ ଇମାନେ ଆସିଲେ, ଏଇଟା ମୋର୍ CRP ଜଣେ ହାତ୍, ଆଉ ଇମାନେ ଆସିଲେ ତାଙ୍କର୍ ନ୍ୟୁଟି ଗାର୍ଡେନର ଫାଇଲ୍ ଖୁଲେଇ କାଜେ। ତ ସମସ୍ତଙ୍କର ଖୁଲି ଦେଇଛେଁ, ବାକି ତାଙ୍କରଟା ଖାଲି ବାକି ଥିଲା, ତାଙ୍କର୍ କାମଟା। ତ ସେଥିର୍ ଲାଗି ସେ ଆସିଛନ୍ ଏଇଟା, ନହେଲେ ତାଙ୍କର୍ ଇଟା ଖୁଲବାର୍ ଲାଗି ଆମେ ବସିଛୁଁ। ତ ଫାଇଲ୍ ଖୁଲା ମୁଇଁ ଆନି ଆଇଥିଲି ବ୍ଲକ୍‌ରୁ, ଆଉ ଇଟା ଏଖେନ୍ ଘରେ ବସିକରି ଆମେ ତାଙ୍କର୍ ଫାଇଲ୍ ଖୁଲମୁ। ଆଉ ଇଟା ସେ ସେଟ୍ କରି କରି ଦେବେ, ତାପରେ ମୁଇଁ ତାଙ୍କର୍ ସାଙ୍ଗେ କରବି। ଆଉ ସାଙ୍ଗେ କରମୁ ଦୁହି ଲୁକ, ଏକଲା କଲେ ଭଲ୍ ନାଇଁ ଲାଗେ। ତ ସେ ବି ଆଇଛନ୍ ବେଲେ ସାଙ୍ଗେ କରି କାମ ହେଲେ ଜଲ୍ଦି ସରିଯିବା। ତ ଏନ୍ତା ହିଁ ହେସି ଘରେ ଥିଲେ। ଘରେ ଥିଲେ ବି କାଁ କରବେ, ଘରେ ବି ମାନେ କେତେ କାମ୍ କରିକେ ପଡ଼୍ସି। ଆଉ ଘରର୍ କାମ୍ ସାଙ୍ଗେ ସାଙ୍ଗେ ଇ ସବୁ କାମ୍ ବି କରି କାଜେ ପଡ଼୍ସି, କାଁ କର୍ମା। ଆଉ ଆମର୍ ତ ଯେତ୍କି ଘରର୍ କାମ୍ ନି କରୁଁ, ଇ ଖାତା ପତର୍ ବହି ଖାତା ହେତ୍କି ପାଠ୍ ପଢ଼୍ସୁଁ। ତ ଯେତେବେଲେ ଦେଖବେ ଆମେ ପାଠ୍ ଖାଲି ପଢ଼ୁଥିସୁଁ, ମାନେ ଇ ସବୁ କାମ୍ ହିଁ କରୁଥିସୁଁ ଯେତେବେଲେ ନା ଯେତେବେଲେ, ସବୁବେଲେ ଆମର୍ ଇ ସବୁ କାମ୍ ଚାଲିଥିସି। ତ ଏଇଟା ନ୍ୟୁଟି ଗାର୍ଡେନର ଫାଇଲ୍ ଖୋଲା ହଉଛେ, ଆଉ ଏଇଟା ବେନିଫିସିଆରୀକେ ମନରେଗାରେ ସାମିଲ୍ କରାଯିସି ଆଉ ଫାଇଲ୍ ଖୋଲାଯିସି। ହେଥିର୍ ଲାଗି ତାଙ୍କର୍ ଜବ୍ କାର୍ଡ ଆଉ ତାଙ୍କର୍ ଆଧାର କାର୍ଡ ଆଉ ପର୍ଚା ପଟ୍ଟାର ଜେରକ୍ସ ଏସବୁ ଲାଗ୍ସି ଆଉ ଫଟୋ ଲାଗ୍ସି। ତ ଇଟା ନେଇକରି ଆମେ ଫାଇଲ୍ ଖୋଲସୁଁ ଆଉ ଇଟା ଜିଓ ଟ୍ୟାଗିଂ ହେସି, ତାପରେ ତାଙ୍କର୍ ଏକାଉଣ୍ଟକେ ମନରେଗା ହିସାବରେ ପଇସା ଆସ୍ସି। ତ ଇଟା କରାଯାଉଛେ। ଆଉ ଇମାନେ ହଉଛନ୍ ପୁରୁଣା, ମାନେ ସବୁନୁ ବହୁତ ଫାର୍ଷ୍ଟ ଇମାନେ ଆଉ କୁମ୍ଭାରପଡ଼ା ବାଲା କରିଥିଲେ ମୋର୍ ଇଏରେ। ମାନେ ବେଶୀ କରିଛନ୍ ଇ ଦୁହି ଲୁକ। ତ ଇମାନକର୍ ଫାଇଲ୍ ଖୁଲା ନି ହେଇଥି, ତ ଇଟା ଖୁଲିଛନ୍, ଆସିଛନ୍ ଖୁଲବା ଲାଗି। ଆଉ ତାପରେ ଆଉ ଥରେ କାଲ୍‌କେ ଆନବେ ଆଉ କରବେ। ଆଏଜ୍ ଯେତ୍କି ଥିଲା ଆନିଥିଲେ। କାଏଁଯେ ବେଲେ ଏଖେନ୍ ଏନ୍ତା ଦିନ୍ ଆଏ ଯେ ନା, ଲୋକମାନେ ନା ଘରେ ବି ନି ଥାନ୍। ହେଲେ କେତେ ହେଲେ ସେମାନେ ଦୌଡ଼ି ଦୌଡ଼ି କରି କରବେ, ଲୋକମାନକେ ମାଙ୍ଗଲେ ବି ଦିଅନ୍ତେ। ଲୋକ୍ ପଇସା ତ ପାଇଯିସନ୍, ବାକି କାଗଜ ପତର୍ ଦେଇ କାଜେ ତାହାକେ ବୋଝ ଲାଗ୍ସି। କିନ୍ତୁ ସେଗୁରା ନି ଜାନନ୍ ଯେ, ସେଗୁରା ଭାବସନ୍ ଯେ ଖାଲି କାଗଜ ପତର୍ ଦେଇଦେମୁ ହେଲେ ହେଇଯିବା ଭାବସନ୍, କିନ୍ତୁ କେତେ କାମ୍ କରିକେ ପଡ଼୍ସି ଯେ ସେଗୁରା ନି ଜାନି ପାରନ୍ ତ ଲୋକଗୁରା ଇଟା। ତ ହେଥିର୍ ଲାଗି ସେ କହେଲେ ଆଉ ଥୁରେ ଲୋକ୍ ନିନ, ଆଉ ଇଟା ସକାଲୁ ଖୁଜି ଖୁଜି କରି ମୁଇଁ ଆନୁଛେଁ କହିକରି କହେଲେ, ଆଉ ଇଟା ଆନିଛନ୍। ତାପରେ ମୁଇଁ ଇଟା ଗାଧେଇ ବୁଡ଼ି ସାରିଦେଲି। ଇଟା 11 ବଜେ ଟାଇମ୍ ହେ, ଆଉ ଇଟା ମୁଇଁ ପୂଜା ପାଠ୍ କରୁଛେଁ। ଆଉ 11, 11:30 ନି ହେଲେ ତ ଗାଧେଇ ବି ନି ହଉଛେ, ଏତ୍କି କାମ୍ ହଉଛେ ଯେ ସକାଲୁ ଗାଧେଇ ବି ନି ପାରୁଛେଁ। ଆଉ ମୁଇଁ ସକାଲୁ ଟିକେ ଗାଧେଇ ନି ପାରେ, କାଏଁଯେ ବେଲେ ମତେ ଥଣ୍ଡା ଧରିଦେସି। 2 ଦିନ୍ 3 ଦିନ୍ ଯଦି ଲଗାତାର ଗାଧେଇ ଦେବି ବେଲେ ଟିକେ ଥଣ୍ଡା ଧରିଦେସି ମତେ। ତ ସେଥିର୍ ଲାଗି ବୋଲିକରି ମୁଇଁ ସକାଲୁ ଗାଧେଇ ନି ପାରେ। ଆଉ ଇଟା ମୁଇଁ ଗାଧେଇ ଗୁଧା କରି ପୂଜା ପାଠ୍ କରବାର୍ ଲାଗି ପଲେଇ ଆଇଲିନ। ଆଉ ଇଟା ପୂଜା ପାଠ୍ କରୁଛେଁ। ତ ଇନେ ପୂଜା ପାଠ୍ କରିଦେମା, ତାପରେ ଯାଇକରି ଆମେ ବାକି କାମ୍ କର୍ମା। ଏଟା ଗାଧେଇ ବୁଡ଼ି ସାରିକିରି ରନ୍ଧାବଢ଼ା ବି ଖତମ୍ କରିଦେଲି। ଆଉ ଅଂଶୁ ଡୁଗୁ ଏଇଟା ଖାନା ପିନା କରୁଛନ୍ ଦେଖୁନ୍, ଆଉ ସେଇଗୁରା ହାଏ କରୁଛନ୍। ଆଉ ଡୁଗୁ ଏଇଟା ଗାଧେଇକିରି ଖାଇଛେ, ମୁଡ୍ କାନ୍ ବି ସେଇଟା କୁରିନି, ଯେନ୍ ତେଲ୍ ତୁଲା ବି ନି ଲଗେଇ, ଲେଟ୍ ହେଇଥିଲାନ, 2 ବଜି ଯାଇଥିଲାନ, ଏଇଟା ଖାନା ପିନା ହଉଛେ ଆମର୍। ହ୍ୟାଲୋ ଫ୍ରେଣ୍ଡସ୍, ବଡ଼ମାନଙ୍କୁ ନମସ୍କାର, ଛୋଟମାନଙ୍କୁ ବହୁତ ସାରା ଭଲ ପାଇବା। ଆଉ ମୁଇଁ ପୂନମ ଆପଣମାନକେ ସ୍ୱାଗତ କରୁଛେଁ ପୂନମ ସୁନ୍ଦରଗଡ଼ି ବ୍ଲଗ୍‌ର ଗୁଟେ ନୂଆ ଆଉ ଫ୍ରେଶ୍ ଏପିସୋଡ୍‌କେ। ତ ଫ୍ରେଣ୍ଡସ୍, ଏଇଟା ହଉଛି ବୁଧବାର ଦିନ, ଆଉ ଏଇଟା ସନ୍ଧ୍ୟାର 4, 4:30 କି 5 ହଉଥିବା, ମୁଇଁ ବି ଘଡ଼ି ନି ଦେଖି। ତ ଏଇଟା ମୁଇଁ ଉପରକେ ଆସି ଯାଇଛେଁ ଆଉ ଶୁଖେଇଛେଁ ଛତ ଉପରେ ବହୁତ ସାରା ଜିନିଷ୍, ତ ଆପଣମାନକେ ଦେଖଉଛେଁ, ଚାଲୁନ୍ ଦେଖମା, ଆଉ ସେ ସବୁକେ ଉଠେଇକିରି ଘର ଆଡ଼େ ନେମା। ତ ଚାଲୁନ୍ ଫେର୍ କାମ କର୍ମା, ଆଉ ମୁଇଁ ଆପଣମାନଙ୍କ ସାଙ୍ଗେ ପଛେ କଥା ହଉଛେଁ। ତ ଏଇଟା ଦେଖୁନ୍ ଡବା କାଞ୍ଚି, ଇନେ ଗହମ, ଇନେ ବରି, ଏଇଟା ଚାଉଲ୍। ତ ଫେର୍ ଏଇଟାକେ ଉଠେଇ ଦେମା। ଇନେ ମୁଇଁ ଦୁକାନ ଖୁଲିକିରି ବସଲା ଲେଖେ କେନ୍ତା ପସରେଇଛେଁ, ବଜାର ବସାଲା ଲେଖେ ବସେଇ ଦେଇଛେଁ। ଦେଖୁନ୍ କେତେ ଗହମ ଶୁଖେଇଛେଁ, ଚାଉଲ୍ ଶୁଖେଇଛେଁ, ବରି ଶୁଖେଇଛେଁ। ଆଉ ଏଇଟା ଆଜି ଗହମଟା ଲାଷ୍ଟ ଶୁଖାବି, ଆଉ ଆଏଜ୍ ନ ପିସେଇ ଦେବି ଭାବୁଥିଲି, ବାକି ଅନ୍ଧାର ହେଇଯାଇଥିଲା, ମାନେ ଟାଇମ୍ ହେଇଯାଇଥିଲା, ସେ ମିସ୍ତ୍ରୀ ଭାଗି ଦେବା, ଯେ ମେସିନ୍ ଚଲାସି ସେ ଭାଗି ଦେଇଥିବା, ତ ସେଥିର୍ଲାଗି ବୋଲିକିରି ଗହମକେ ପିସେଇ ନି ପାରଲୁ। ତ ଏଇନେ ମୁଇଁ ଗହମ ଗୁଡ଼ାକେ ଉଢ଼େଇ ଦଉଛେଁ, ଆଉ ଟିକେ ମାନେ ବସ୍ତା ଗୁଟେ ଥି ଭରି ଦେବି। ତ ଏଟାକେ ଗହମଟାକେ ଶୁଖେଇଛେଁ ବେଲେ ଟିକେ ବାକର୍ ପାଛ୍ରି ଦେବି କହେଲି, ଆଉ ଏଇଟା ପାଛ୍ରବା ଲାଗି କୁଲା ଟିକେ ଖାଲି କଲି, ତ କୁଲାର ଚାଉଲ୍ ଯେନ୍ ଥିଲା, ତ ସେ ଚାଉଲ୍‌ଟାକେ ମୁଇଁ ଡବା ଗୁଟେ ଥି ରଖିଦେବି, ନେ ଯେନ୍ ଡବା ଗିରା ଧୁଇଛେଁ ସେ ଡବା ଗିରା ଥି। ଆଉ ଡବା ଗିରା ଆଏଜ୍ କିଛି ଧୁଇ ପକାଲି, କାଁଜେ ବେଲେ ଖାଲି ପଡ଼ିଥିଲା ଡବା ଗିରା, ତ ମୁଇଁ କହେଲି ଯେ ଆଏଜ୍ ଧୁଇ ଧୁଆ ଦେସିଁ, ଘରେ ଅଛେଁ ବେଲେ। ଆଉ ଆମର୍ କାମ୍ ଧନ୍ଦାର କିଛି ଠିକ୍ ଠିକନା ନି, ଯେନ୍ ଦିନ କାମ୍ ଥିସି କିନି ଘରେ କି କିଛି କାମ୍ କରବାର୍ ଥିବା, ସେଇ ଦିନ ହିଁ ଆମକେ କାମ୍ ପଡ଼ିଯିସି, ମାନେ ଇଆଡ଼େ କର କି ସିଆଡ଼େ କର, ବହୁତ ବହୁତ କାମ୍ ପଡ଼ିଯିସି। ତ ସେଥିର୍ଲାଗି ବୋଲିକିରି ଆଘନୁ ରେଡ଼ି କରିଦେଇଥିଲେ ଗଲା। ଆଉ ଆଗ୍‌କେ ନୂଆଖାଇ ବି ଆଉଛେ, ଆପଣମାନେ ଜାନିଛନ୍। ତ ନୂଆଖାଇତେ ତ ଘର୍ ଦୁଆର୍ ସବୁ କିଛି ସଫା କରିକେ ପଡ଼୍ସି। ତ ଯେତ୍କି ପାର୍ମା ହେତ୍କି କର୍ମା, ଏଖେନୁ ତ ଟ୍ରାଏ କରୁଛୁଁ, ବାକି ହେବା କି ନି ହେବା ସେଟା କିଏ ଜାନ୍ବା, ପଛର୍ କଥାଟା। ତ ଇନେ ମୁଇଁ ଚାଉଲ୍‌କେ ହେନ୍ତା ପାଛ୍ରି ଦେଲି, ବେଶୀ ନି ଟିକେ ବାକର୍ ଥିଲା ଚାଉଲ୍, ଏଇଟା ସେ ଡବା ଥି ଥିଲା ତ, ହେଲେ ଟିକେ ଶୁଖେଇ ଦଉଁ କହେଲି ମୁଇଁ। ଡବା ଗୁରାକେ ଖାଲି କଲି ବେଲେ ଟିକେ ଶୁଖେଇ ଦଉଁ କହେଲି, ଆଉ ଏଇଟା ଶୁଖେଇ ଦେଲି, ଆଉ ଟିକେ ଶୁଖେଇ ଦେଲେ ଭଲ୍ ହେସି। ତ ଇନେ ବରି ଦୁଇଟା ବି ଥିଲା, ସେଟାକେ ବି ଶୁଖେଇ ଦେଇଛେଁ। ଆଉ ଟିକେ ହାଲ୍ ହାଲ୍ ଲେଖେ ଲାଗୁଥିଲା ବେଲେ ଏଇଟା ଶୁଖେଇ ଦେଲି, ଫେର୍ ବି ଭଲ୍‌ସେ ନି ଶୁଖେ, ଆଉ ଟିକେ ଶୁଖବା। ତ ହେଟା ଗୁଟେ ଖରାପ୍ ହେଇଯାଇଥିଲା ବରିଟା, ତ ମୁଇଁ ଫିକିଦେଲି ସେଟାକେ। ମାନେ ଟିକେ ମତେ କେନ୍ତା ଲାଗଲା ସେ ବରିଟା ବେଲେ ମୁଇଁ ହେଟାକେ ଫିକିଦେଲି ସେ ବରିଟାକେ। ତାପରେ ହେନ୍ତା ଭରି ଦେବି, ବେଶୀ ବରି ନିନ, ଗୁଟା ଚାରେ ବାକର୍ ଅଛେ। ଆଉ ମୁଇଁ ତ ବହୁତ ବରି ଖାଏସୁଁ ଆମେ, ବେଲେ ଯେତେ ବରି ବନାଲେ ବି ଆମର୍ ସରିଯିସି। ଆଉ ଏଥର ବେଶୀ ନି ବନେଇ, 4 କିଲୋ ହିଁ ବନେଇଥିଲି। ତ ହେଥିର୍ ଲାଗି ବୋଲିକିରି ଏଇଟା ସରିଗଲାନ ବରି। ଅଲଗା ବରି ଗିରା ଅଛେ, ତିନ୍ ଚାର୍ ପ୍ରକାର ମାନେ ବରି ମୋର୍ ଶାଶ୍ ବି ବନେଇଥିଲେ, ଦୁଇଟା ଦେଇଥିଲେ, ଫେର୍ ରାସ୍ ବରି ବନେଇଥିଲେ, ଦେଇଛନ୍, ହେଟା ବି ମଡ଼ାଲା ହେଇଛେ, ସବୁ ମଡ଼ାଲା ହେଇଛେ। ଆଉ ଏଇଟା ମୁଇଁ ବନେଇଥିଲି, ଏଇଟା ଏତ୍କି ବାକର୍ ହିଁ ଅଛେ। ତ ଏଇଟାକେ ମୁଇଁ ଡବାଥି ଭରିଦେବି ଆଉ ଏଇ ଜାଗାଟାକେ ଖାଲି କରିଦେବି। ଏକା ସାଙ୍ଗେ ଭରିଦେଲେ ଭଲ୍ ହେସି। ଆଉ ଭିତରଟା ତ ଯେତ୍କି ଗରମ୍ ଲାଗୁଛେ ଯେ କାଁ କହେବେ ବେଲେ ହେଥିର୍ ଲାଗି ଉପରେ ନ କରି ପକାଲେ ଗଲା ବଏଲି, ଆଉ ଏକାଘେ କରି ପକଉଛେଁ ଦେଖୁନ୍। ତ ଇନେ ହେ ଡବା ଥି ନା ଖାପନିଟା ଭିତରେ ରହିଗଲା, ତ ମୁଇଁ କହେଲି ହଁ, ଏଖେନ୍ ପଡ଼ିଦେବା କହେଲି, ଆଉ ଯେନ୍ଥିରେ ଖାପନି ଅଛି ସେଟାକେ ନ ସେଥି ଢାଲି ଦଉଛେଁ ଆଉ ଖାପିଦେବି। କାଁଜେ ବେଲେ ପଡ଼ି ପୁଡ଼ା ଦେବା ସେ ଚାଉଲଟା, ହଇରାଣ ନାଇଁ ଗୁଟେ କେତେ ବାଛବ। ତ ଇନେ ମୁଇଁ ସେଟାକେ ରଖି ଦଉଛେଁ। ଏଟା ଡବା କାଞ୍ଚି ଗୁରାକେ ଇଏ ଭରି ଦେବି କହୁଥିଲି, ତାପରେ କହେଲି ନି, ଗହମଟାକେ ଶୁଖେଇ ଦେ, ଗହମଟାକେ ପହେଲା ଉହ୍ନେଇ ଦେସି କହିକିରି ଉହ୍ନେଇ ଦଉଛେଁ। ତ ଏଇଟା ଡବା କାଞ୍ଚିକେ ରଖବି କହିକିରି କପଡ଼ା ହେନେ ଶୁଖୁଥିଲା, ତ କପଡ଼ା ଆନିକିରି ଏଇଟା ମୁଇଁ ପୁଛବାର୍ ଲାଗି ଯାଉଥିଲି। ତାପରେ ଭାବଲି ଯେ ଗହମଟାକେ ପହେଲା ଉହ୍ନେଇ ଦେସି, ତାପରେ ଯାଇକିରି ଅଲଗା କାମ କରବି। ତ ଇନେ କପଡ଼ାଟାକେ ବି ପୋଡ଼ି ଯାଇଥିଲା ପେଣ୍ଟଟା ତରାପାର। ତ ଇନେ ଗହମଟାକେ ମୁଇଁ ଟିକେ ପାଛରି ପାଛରି ଦେବି। ଟିକେ ପାଛରି ଦଉଛେଁ। ଦେଖ, ମୁଇଁ ଭାବୁଥିଲି ଯେ କିଛି ମଇଲା ମୁଇଲି ଥିବା ଭେଲ୍ କହିକିରି, କିନ୍ତୁ କିଛି ବି ମଇଲା ନାଇଁ ନ ଇଥି। ତ ହେଲେ ବି ଥରେ ଦୁଇଥର ପାଛରି ଦେବି। ଆଉ ବସ୍ତା ଗୁଟେ ଥି ଭରି ଦେବି, କାଏଁ ଯେ ଏଇଟା 10 କିଲୋ ଲେଖେ ହେବା, ତ ବେଗ୍‌ରେ ଧରେନି, ତ ସେଥିର୍ଲାଗି ମୁଇଁ ବସ୍ତା ଥି ଭରି ଦଉଛେଁ ଏଇଟାକେ। ଆଉ ତାପରେ ଇଟା ଇଏ କର୍ମା। ଆଉ ଗହମଟାକେ ପିସେଇ ଦେଲେ ଅଟା ସଫିସିଏଣ୍ଟ ହେଇଯିବା। ଏଖେନ୍ ଗଲା କେତେ ଦିନ, ମାସେ ଲେଖେ ଅଟା ହେଇଯିବା, ତ ଆଉ ଟେନସନ୍ ନି ଥାଏ। ଆଉ ହେଦିନ ନା କମ୍ ଗହମ ଶୁଖେଇଥିଲି ବୋଲିକିରି ହେଥିଲାଗି ବେଶୀ ମତେ ଆଉ ଘେ ଧୁଇକିରି ଶୁଖେଇକେ ପଡ଼ଲା, ନାହେଲେ ଏକା ଘେ ବୁତା ସରି ଯାଇଥିତା। ମୁଇଁ ଭାବଲି 5 କିଲୋ ପିସେଇ ଦେବା ବୋଲି ଭାବଲି, ବାକି ସେ 5 କିଲୋ, 4 କିଲୋ ହେନ୍ତା ନି ପିସାସନ୍। ଆଉ କେହି ବି ଟିକେ ମନ୍ ନି କରତ୍ ନା। ଆଉ ଇ କମ୍ ପିସାବ ହେଲେ ସେ କାଁସପାହାଲକେ ଯିବାର୍କେ ପଡ଼ବା, ମାହାତା ରୋଡ଼କେ। ତ ମୁଇଁ ମାହାତା ରୋଡ଼ରେ କେଭେ ନି ଯାଏ, ତ ହେଥିର୍ଲାଗି ମତେ ଟିକେ ଭଲ୍ ନି ଲାଗ୍ଲା। ବେଲେ ଇନେ ଦେଖୁନ୍, ମୁଇଁ ଗହମ ଗୁରାକେ ସବୁ ଇଏ କରିଦଉଛେଁ। ଆଉ ପାଖର୍ଟା ହେଲେ ଯେନ୍ ଆମର୍ ଜାତିର ଅଛନ୍, ଆମର୍ ଜାତି ବନ୍ଧୁ ଅଛନ୍ ଦାଦା ଘରେ, ତ ହେଇ କକା ମାମୁଁ ଯେନ୍ ଅଛନ୍, ସେମାନେ କମ୍ଟାକେ ଟିକେ ପିସେଇକେ ଯେ ମନ୍ ନି କରତ୍ ବେଲେ ଟିକେ ବେଶୀ ଦେଇ ଦଉଛେଁ, ଆଉ ତାଙ୍କର୍ ନେକେନ ନେଇଯିମି ମାମୁଁ ଘରର୍ ନେକେ ଆଉ ପିସେଇକିରି ଆନି ଆଇବି। ତ ଏଇଟା ମଇଲା ନି ଥିଲା ବେଲେ ମୁଇଁ ଭାବଲି ଯେ ହେନ୍ତା ହିଁ ଦେଇଦେସି। ଆଉ ଏଇଟାକେ ହେନ୍ତା ସେ ତସଲାଥି ଉଣେଇ ଦଉଛେଁ ଆଉ ଦେଇ ଦଉଛେଁ, ଭରି ଦଉଛେଁ। ତାପରେ ଇନେ ସବୁ ଗହମ ଗିରାକେ ଭରି ଦେବି ମୁଇଁ। ଆଉ ଏକା ଘେ ନା ସବୁ କାମ୍ କରି କଲେ ଭଲ୍ ଲାଗ୍ସି। ଆଉ ମତେ ଥର୍ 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 କରୁଥିଲେ ନା ଟିକେ ଭଲ୍ ନି ଲାଗେ, ପୁଚୁର୍ ପୁଚିଆ କାମ୍ ଲେଖେ ଲାଗ୍ସି। ତ ମୁଇଁ ହେଥିଲାଗି ଏକା ଘେ ଯେନ୍ କାମ୍ କରବି କିନି ଏକା ଘେ କରସି। ବାହାରେ ବି ଯିସି ହେଲେ ଏକା ଥରେ ଯିବି ଯେ ତିନ୍ ଚାର୍ଟା କାମ୍ ନିପଟେଇ କରି ଆଏସି, ହେନ୍ତା ହିଁ କରସି ମୁଇଁ। କି ଘରେ ବି ଯେନ୍ସି କାମ୍ କରବି ହେଲେ ବି ଏକା ଘେ ତିନ୍ ଚାର୍ଟା କାମ୍ ନିପଟେଇ ଦେସି, ଯେନ୍ତା କି ପାଏନ୍ ଭରବାର୍ ହେଲେ ଏକା ଘେ ସବୁଆଡ଼େ ପାଏନ୍ ଭରବି, କପଡ଼ା ଲତା ଏକା ଘେ କାଚି ଦେବି, ସବୁ ସାରିକିରି ଏକା ଘେ ପାଏନ୍ ଭରବି। ହେନ୍ତା ସବୁ କାମ୍ ଏକା ଥରେ ଥି ଯେନ୍ତା ତିନ୍ଟା ଚାର୍ଟା କାମ୍ ହଉଥିବା, ହେନ୍ତା କାମ୍ କଲେ ମତେ ଭଲ୍ ଲାଗ୍ସି। ଆଉ ଗୁଟେ କାମ୍କେ ଟିକେ କରବି, ଫିର୍ ଆଉ ଗୁଟେ କାମ୍କେ ଟିକେ କରବି ହେଲେ ହେନ୍ତା ଥି ମତେ ଟିକେ ପସନ୍ଦ ନି ଲାଗେ। ଆଉ ସୁଚ୍ ଟାଇମ୍ ୱେଷ୍ଟ ବି କହେସି ମୁଇଁ। ତ ହେଥିର୍ଲାଗି ଦେଖୁନ୍, ଉପର୍କେ ଆଇଲି ମାନେ ଏକା ଘେ ତିନ୍ଟା ଚାର୍ଟା କାମ୍ କରିକିରି ଯିବି, ହେଥିଲାଗି ମତେ ଏନ୍ତା କଲେ ଭଲ୍ ଲାଗ୍ସି। ତ ଏନେ ଗହମ ଗିରାକେ ସବୁ ଉହ୍ନେଇ ଦେବି, ଆଉ ଏଟାକେ ଉହ୍ନେଇକିରି ଇଏ କରିଦେବି, ମାନେ କାଁ କହେବି କି ପଟିନୁ ଢାଲିକିରି ଇଏ କରିଦେବି। ଆଉ ଗହମ ଶୁଖଉଥିଲି କିନି ବେଲେ ପାରା ଯେ ବହୁତ ଆସୁଥିଲେ, ଆଉ ଗେଛା ଗେଛା ପାରା ଆସନ୍, ବାକି ଉଡ଼ିକିରି ଭାଗତ୍ ଦେଖିଲେ। ଆଉ ପାରା ଆଇଲେ ଭଲ୍ ଏ କହେସନ୍, ଆଉ ପାରା ଆଇବାର୍ କଥା। ଏଥର ତ ପାରାର ସଂଖ୍ୟା ବି କମ୍ ହେଇଗଲାନ, ପାରା, ଘରଚଟିଆ ଏଗୁରା ସବୁ କମ୍ ହେଇଗଲାନ। ତ ଏଇନା ମତେ ଦେଖୁନ୍ ଥକା ଲାଗିଗଲା, ତ ମୁଇଁ ଟିକେ ସୁସ୍ତେଇ ପକାଲି। କାଁ କରବେ, କାଁ ହେଲା ଯେ ନା 2 ଦିନ 3 ଦିନ ହେଲାନ ଯେ ମତେ ଉପରକେ ଚଢ଼ୁଛେଁ ହେଲେ ବହୁତ ଥକା ଲାଗୁଛେ, ପୁରା ସାଏଁ ସାଏଁ ହେଇଯାଉଛେ ପୁରା। କାଁ ହେଲା ଯେ କେ ଜାନିଛେ, ବୋଧେ ଇ ପାଗ୍ ଯେନ୍ କରୁଛେ କିନି, ଥଣ୍ଡା ଗରମ ପାଗ୍ ହେଲେ ବହୁତ ପସିନା ବାହାରୁଛେ, ମାନେ ଗରମ ବାହାରି ଯାଉଛେ, ଘୋଦୁଛେ, ତ ସେଥିର୍ ଲାଗି ବୋଲିକିରି ବୋଧେ ଏନ୍ତା କମଜୋରି ଲାଗୁଛେ କି କାଣା ଲାଗୁଛେ। ତ ଏଇଟା ମୁଇଁ ଇଏକେ ବି ଢାଲି ଦେବି, କୁଲାତେ ଢାଲି ଦେବି ଏଟାକେ, କାଏଁଜେ ବୋଇଲେ ଟିକେ ପାଛ୍ରିକେ ପଡ଼ବା ତଲର୍ଟେ। ଆଉ ଆଜ୍ ଚାଣ୍ଟି ନି ହେଇ, ନାଇଁ ହେଲେ ଅଲଗା ଦିନ ଚାଣ୍ଟି ବି ହେଇଯାଇଥିସନ୍ ଗହମଥି, ମାନେ ଶୁଖେଇଥିବି ଯେ ହେଥି ବି ଚାଣ୍ଟି ହେଇଯାଇଥିସନ୍, ତପୁଥିସି ଗହମଥି ବି ଚାଣ୍ଟି। କାଁ କହେବେ, ଲୋକ୍ ଚାଣ୍ଟି ନୁ ସିନା ଶୁଖାଲେ ଚାଣ୍ଟି ଯିସି କହେସନ୍, ହେଲେ ମୋର୍ ତପୁଥିସି ଗହମଥିନ ଚାଣ୍ଟି ହେଇଯାଇଥିସି। ତ ଏନେ ପଟିଟାକେ ମୁଇଁ ହେଇ ନାଇନ ରଖିଦେଇଛେଁ। କେନି ନେ। ତ ଏଇଟାକେ ମୁଇଁ ପାଛ୍ରି ଦଉଛେଁ। ଏଇଟା ପଡ଼ି ବି ଦେଲା କିଛିଟା, ଦେଖୁନ୍। ଆଉ ନା ମୁଇଁ ସିନ୍ଦୁର ଲଗାବାର୍ ଲାଗି ଭୁଲି ଯାଇଥିଲି ହେତେବେଲେ, କି ପୁଛି ହେଇଯାଇଥିଲା ଯେ ମୁଇଁ ବି ନି ଜାନି। ତ ଏଖେନ୍ ଭିଡ଼ିଓ ଦେଖୁଛେଁ ବେଲେ ଜାନୁଛେଁ ଯେ ଆରେ ମୋର୍ କପାଲେ ସିନ୍ଦୁର ନି ନ କହିକିରି। ତ ହେଟା ଟିକେ ପ୍ଲିଜ୍ ଇଗ୍ନୋର କରବେ। ଫେର୍ ପଛେକା ମୁଇଁ ଗଲି ଆଉ ଲଗେଇ ପକାଲି, ଭୁଲି ଯାଇଥିଲି ବୋଧେ କେ। କିଛି ଗୁଟେ ହଡ଼ବଡ଼ି କାମ୍ ପଲେଇ ଆଇଲା କେ ବୋଲେ ମାଖୁଥିଲି ଏଟା, ହେଟା ଭୁଲି ଯାଇଥିଲି। ଆଉ କାଣା ମାଖବେ, ପୁରା ଏତେ ଗରମ ଲାଗୁଛେ ଯେ ପୁରା ମୁଡ଼୍ କାନ୍ ଦୁଖେଇ ଯାଉଛେ। ତ ଏଇଟା ଗହମ ମୋର୍ ରେଡ଼ି ହେଇଗଲା। ସବୁ ରେଡ଼ି ରୁଡ଼ା କରିଦେଲି, ଗହମ ଗୁମା ଭରି ଭୁରା ଦେଲି। ତାପରେ କପଡ଼ା ଗୁରାକେ ଚଉତି ଦେମା ଏଖେନ୍। କପଡ଼ା କୁପଡ଼ି ଚଉତି ଚଉତା, ବେଶୀ କପଡ଼ା, ଆଜ୍ କପଡ଼ା ହିଁ ନି କାଚି, ଏଇଟା କାଲିର୍ କାଚଲାଟା ଥିଲା, ଶୁଖିନି। ଏକ୍ଚୁଆଲି ମୁଇଁ କାଲକେ 2-3 ବଜେ କାଚିଥିଲି କପଡ଼ା, ବେଲେ କେନ୍ ଆଡ଼ୁ ଶୁଖବା କହୁନ୍ ତ? ପେଣ୍ଟ ଗେରା ମୋଟା ପେଣ୍ଟ ଥିସି ନା, ହେଥିର୍ ଲାଗି ଶୁଖେଇ କାଜେ ନି ଖୋଜେ। ତ ଏଇଟା ନି ଶୁଖିଥିଲା କାଏଲ୍ ବେଲେ ଆଏଜ୍ ଶୁଖାଲି। ଏଖେନ୍ କଥା ଲାଗୁଛେ ନା ବେଲେ ମୋର୍ ଟଣ୍ଟିଥି ଟିକେ କଫ୍ ଜମଲା ଲେଖେ ଲାଗୁଛେ, ତ ହେଥିର୍ ଲାଗି କଥାଟା ମୋର୍ ଟିକେ ଅଟକି ଅଟକି କରି ଆସୁଥିବା। କଫ୍ ଅଟକେଇ ଦଉଛେ, ଛେଙ୍କି ଦଉଛେ ଲେଖେ ଲାଗୁଛେ। ତ କଫ୍ ସିରପ୍ କିଛି ଖାଇକେ ପଡ଼ବା କି କିଛି ଦେଶୀ ମେଡ଼ିସିନ୍ ଖାଇକେ ପଡ଼ବା, ହେଲେ ଯାଇକରି ଭଲ୍ ହେବା। ତ ଏଇଟା ଫିର୍ ମୁଇଁ ଇଆଡ଼େ ଥିଲି, ଇଟା ସିଆଡ଼େ ଟିକେ ଗଲି, ମୋର୍ କାମ୍ ଟିକେ ଥିଲା, କିଏ ଗୁଟେ ଡାକଲା ବେଲେ ଗଲି ଏଇଟା, ଆଉ ଫିର୍ ଆସଲି। ଦେଖୁନ୍, ଆଉ ଏଇଟା ଆସିକରି ଫିର୍ ମୁଇଁ ଡବା କାଞ୍ଚି ଗୁରାକେ ଟିକେ ପୁଛି ଦେମା ଏଖେନ୍। ଗହଦି ଗଲା ଦେଖୁନ୍ କେତନି ଟିକେ। ଆଉ ଇଟା ସନ୍ଧ୍ୟାର 5, 5:30 ବଜର ଟାଇମ୍ ଏ, ବାକି କେତେ ଗରମ ଲାଗୁଛେ କହଁ ତ। ଆପଣମାନଙ୍କର ଆଡ଼େ ଏନ୍ତା ଗରମ ଲାଗୁଛେ କି? ଇନେ ତ ପୁରା ପସିନା ପସିନା ହେଇଗଲୁନେ। ଆଉ ଏଇଟା ଫେର୍ ମୋର୍ ଡବା କାଚିକେ ପୁଛିଦେବି ଟିକେ, ରଖିଦେବି, କାଏଁଯେ ବଏଲେ ଟିକେ ଯଦି ପାଏନ୍ ଥିବା କିନି ହେଲେ ସେଟା ବି ଶୁଖିଯିବା। ଆଉ ଆପଣମାନେ ନୂଆଖାଇ ବୁତା କର୍ଲେନ କି ନିହା କରନ୍ ଯେ କହେବେ, କାଏଁଯେ ବଏଲେ ମୋର୍ ତ ଏଇଟା ଶୁରୁ ହେଇଗଲାନ। ଆଉ ପ୍ରାୟ ଲୋକ୍ ଏଖନୁ ଶୁରୁ କରି ସାରିଥିବେନ, କାଏଁଯେ ବଏଲେ ଆମର୍ ତ ଜାନିଛନ୍ ଇଆଡ଼େ ନୂଆଖାଇ ବେଲେ ସବୁ କିଛି ସଫା କରିକେ ପଡ଼୍ସି। ଆଉ କେତେ କାମ୍ ଥିସି, ଘର୍ ନୁ, ଡବା ନୁ, କାଚି ନୁ, ଶିଶି ନୁ, ସବୁ କିଛି ସଫା କରବେ, ରଫା କରବେ ହେଲେ ଯାଇକରି। ବେଲେ ମୋର୍ ଇଆଡ଼େ ସବୁଆଡ଼େ କାମ୍ ଟିକେ ବଢ଼ି ଯାଉଛେ, ଘାସ୍ ଗେରା ବି ଟିକେ ଟିକେ ଛିଲି ଦଉଛେଁ କିନି, ବେଲେ ହିଆଡ଼େ ବି କାମ୍ ରହିଯାଉଛେ। ତ ଇଟା ମୁଇଁ ଡବା କାଚି ଗୁରାକେ ବି ଧୁଇ ଦେଇଛେଁ, ସବୁ ଏକାକେ କରିଦେଲେ ଗଲା। ଆଉ ଘାସଟା ଏଖନୁ ଛିଲେ ବି ନା ସେ ବିଶ୍ୱକର୍ମା ପୂଜାକେ ନା ଫେର୍ ଆଁକରି ଯିବା, କାଏଁଯେ ବଏଲେ ଦୁବ୍ ଘାସ ଏ। ଆଉ ଯେନ୍ ଦିନ ମୁଇଁ ଘାସ ଛିଲୁଛେଁ, ସେ ଦିନ ରାତିକା ପାଏନ୍ ଆଉଛେ ବିଲବୁଡ଼ା, କାଁ କରବେ, ମାନେ ଆହୁରି ଗଜା ହେଇଯାଉଛେ ସେ ଘାସ ଗେରା। ହେଲେ ବି ତ ସଫା ରଫା ତ କରିକେ ପଡ଼ବା କିନି। ଘର୍ ତ ଆମର୍ ପୁରା ଲହ ଲେଖେ ଲାଗିଯାଇଛେ ଘାସ। ବେଲେ ଏତ୍କି ଘାସକେ ବାଛବାରଟା ବି ମୁସ୍କିଲ୍ ଏ। ତ ବାଟର୍ ବାଟର୍ ଗୁରାକେ ସଫା କରିଦଉଛୁ, ଆଉ ଭିତର୍ ଭିତର୍ଟା ନି କରୁନେ, ଚଲବା ନ। ଆଉ କେତେ କରବ, ଲୋକ୍ ମିଲବା ନି। ତ ଆଏଜ୍ ଯାଇଥିଲେ ସେମାନେ, ଫେର୍ ଆଏଜ୍ ଫେର୍ ଆଇବି କି ଗୋ କହେଲେ। ଆଏସନ୍ ଆଉ ନା ଟିକେ ବାକର୍ ଖାଲି ଦୁଇ ଚାରିଟା, ମାନେ ଟିକେ ବାକର୍ ଖାଲି ଘାସକେ ବାଛି ଦେସନ୍ ଆଉ ଫେର୍ ଭାଗି ଦେସନ୍। ବେଲେ ହେନ୍ତାଥି କେନେ ସରବା କହୁନ୍ ତ? ଏକାଘେ ଯଦି ବେଲେ କି ଦିନେଟେ ହେଲେ ବାହାରତେ ହେଲେ ସିନା। ସେମାନେ ନି ବାହାରି କୁଚନ୍ କି ଏକାଘେ ଟିକେ କରିଦେତେ ଭଲସେ ହେଲେ ହେତା। ଆଉ ଏ ଟିକେ ଟିକେ କାମଟା ହେଲେ ନି ଦିଶେ ଆଖି। ହେଲେ ବି ବାହାରୁଛନ୍ ବେଲେ କାଁ କର୍ମା, ବାହାର ଆଉ କରିଦିଅ କହେସୁଁ। ସେ ତାଙ୍କର୍ ଟାଇମ୍ ଦେଖି ଦେଖିକିରି ବାହାରିକିରି କରୁଛନ୍। ଆଉ କାଁ କରବେ, ପିଇବାର୍ ଲୋକର ତ ହେଇଟେ ନା, ପଇସା ସଟ୍ ହେଲା ହେଲେ ଆସିକିରି କରବେ, ଆଉ ନାଇଁ ହେଲେ ଫେର୍ ନି କରନ୍। ଯେନ୍ ଦିନ ପଇସା ମିଲିଯିବା ହେଲେ ନି କରନ୍, ଆଉ ଯେନ୍ ଦିନ ପଇସା ନି ମିଲବା ହେଲେ ଆସିକିରି କରବେ ଆଉ ପଇସା ନେବେ। ଆଜକାଲ୍ ହେନ୍ତା ହିଁ ହଏ ସବୁନେ। ଫ୍ରେଣ୍ଡସ୍, ଇଟା କାମ୍ ବୁତା ସରିଗଲାନ, ଆଉ ମୁଇଁ ଆପଣମାନଙ୍କ ସାଙ୍ଗେ ଫେର୍ ରିଟର୍ନ ପଲେଇ ଆଇଲି ଭେଟ୍ ହେଇକା ଯେ। ଆଉ ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗିଥିବା ହେଲେ କମେଣ୍ଟ କରିକିରି ବତାବେ ଯେ କେନ୍ତା ଲାଗିଛେ ଭିଡ଼ିଓ, ଆଉ ଲାଇକ୍ ଗୁଟେ ବି କରବେ ନିଶ୍ଚିତ ଭାବରେ। ଆଉ ମୋର୍ ଭିଡ଼ିଓ ଥି ଯଦି ଆପଣମାନେ ମୋର୍ ଚ୍ୟାନେଲ୍ ଥି ନୂଆ ଅଛନ୍ କିମ୍ବା ମୋର୍ ଚ୍ୟାନେଲ୍କେ ଆପଣମାନେ ଯଦି ସବସ୍କ୍ରାଇବ୍ ନିହା କରତ୍ ହେଲେ ଚ୍ୟାନେଲ୍କେ ଯାଇକିରି ସବସ୍କ୍ରାଇବ୍ କରି ପକାବେ। ତଲେ ଯେନ୍ ରେଡ୍ କଲର୍ରେ ଲେଖା ହେଇଛେ ସବସ୍କ୍ରାଇବ୍ କହିକିରି, ତାର୍ ପାଖେ ଗୁଟେ ବେଲ୍ ଆଇକନ୍ଟେ ଅଛେ, ଯେନ୍ଟାକି ଘଣ୍ଟିର ଆଇକନ୍। ତ ଆପଣମାନେ ସେ ଘଣ୍ଟି ଆଇକନ୍କେ ବି ଦବେଇ ଦେବେ, ଯେନ୍ଥି ଦ୍ୱାରା କି ମୋର୍ ଯେନ୍ ବି ଭିଡ଼ିଓ ଦେବି ଆପଣମାନଙ୍କର ପାଖକେ ପହଞ୍ଚି ଯିବା। ତ ଫ୍ରେଣ୍ଡସ୍, ଏଇଟା ଗହଦି ଯାଉଛେ ପୁରା ଖୋଲୋ ଖୋଲୋ। ଆଉ ଆଜ୍ ଏଖେନ୍ ପୁରା ହେନ୍ତା ହିଁ ଟାଇମ୍ ଅଛେ, ଘରର୍ କାମ୍ ବୁତା ବହୁତ, କାଏଁଯେ ବେଲେ ଆଗକେ ନୂଆଖାଇ ଅଛେ ତ ସେଥିର୍ଲାଗି ବୁତା କାମ୍ ବି ଏଖେନୁ କରିକେ ପଡୁଛେ, ଧୀରେ ଧୀରେ କରିକେ ପଡ଼ମା। କାଏଁଯେ ବେଲେ କେତେବେଲେ ଇ ଲୋକର କାମ୍ ପଡ଼ିଯିବା ଜନା ନି ପଡ଼େ, ତ ଘରେ ଅଛୁ ବେଲେ କରତେଲ୍ ଗଲେ ହେବା। ତ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଦେଖା ହେବି ଗୁଟେ ନୂଆ ଫ୍ରେଶ୍ ଏପିସୋଡ଼ରେ। ତବ ତକ୍ ବାଏ ବାଏ।